ଇ ମୋର୍ ନା ଘର ବଡ଼, ମୋର୍ ଗଲାର ହାର। ଇ ମୋର୍ ନା ଘର ବଡ଼, ମୋର୍ ଗଲାର ହାର। ବୟସ ମୋର୍ 16 ଦେ 17। ଏ ମୋର୍ ମଲିର୍ କହରା ମା ବାସ ତରା। ଏ ମୋର୍ ମଲିର୍ କହରା କା ବାସ ତରା। ବୟସ ମୋର୍ 16 ଦେ 17। ମାମୁଁ ଗୋ, ଏ ମୋର୍ ନା ଘର ବର, ମୋର୍ ଗଲାର ହାର। ଏ ମୋର୍ ନା ଘର ବର, ମୋର୍ ଗଲାର ହାର। ବୟସ ମୋର୍ 16 ଦେ 17। ଏ ମୋର୍ ମଲିର୍ କହରା ମା ବାସ ତରା। ଏ ମୋର୍ ମଲିର୍ କହରା କା ବାସ ତରା। ବୟସ ମୋର୍ 16 ଦେ 17। ମୁଇଁ ସେଲା ମଙ୍ଗ ଖାସି ଗୋ, ନିଶା ରାତି ଯିବୁ ଫାସି। ମୁଇଁ ସେଲା ମଙ୍ଗ ଖାସି ମା, ନିଶା ରାତି ଯିବୁ ଫାସି। ମୁଇଁ ସେ ମଲିର୍ କହରା। ଏ ମୋର୍ ନା ଘର ବର, ମୋର୍ ଗଲାର ହାର। ଏ ମୋର୍ ନା ଘର ବର, ମୋର୍ ଗଲାର ହାର। ବୟସ ମୋର୍ 16 ଦେ 17। ଏ ମୋର୍ ମଲିର୍ କହରା ମା ବାସ ତରା। ଏ ମୋର୍ ମଲିର୍ କହରା ମା ବାସ ତରା। ବୟସ ମୋର୍ 16 ଦେ 17। କିଏ ରେ? ଏ ହେ, କବିତା ଶୁନ୍ ଗୋ ନନି। ଓ କବିତା ଶୁନ୍ ଗୋ ନନି, ତୁନକେ ଶୁନନୁ। ଓ କବିତା ଶୁନ୍ ଗୋ ନନି, ତୁନକେ ଶୁନନୁ। ଖଖରେ। ଇନୁ କେ ଛଟକା କହୁଛେ ବଡ଼ି ନନି କ, କାନ ବାରି କରୁଛୁ। ଶୁନୁଛେ। ଏ ଦଲା, ଦଲା, ଦ। ହଁ, ହଁ। ଏ ଦଲା, ଦଲା, ଦ। କାଁ ହେଲା ରେ? ପଇସା ଦଉଛେ ଘତା ବଲ। ନା ରେ ଗଜା ବୁସିଆ, ତୋର ପାଖେ କେନ ମଦ ପିଇବାର କେ ନାଇଁ ନ, ଆଇ ଇ ମତେ ପଇସା ଦଉଛେ ଘଏତା ବଲବି ପରେ। ନା ରେ ମା। ଆଁ? ମୋର୍ କମାନି କେତେ ଜାନିଛୁ? କେତେ, କେତେ? ରାତକ 2000 ଢୋଲ ଖଡ଼ା ବେଟନି ବଲେ। ନା ଗୋ ମାମୁ। ଓ! ଇ ଟଙ୍କା 2000 ତୋର କାଣାଟା କାମ ଦେସି? ଯଦି 5 ଦିନ କରି କେତେ ଟଙ୍କା କମାମିନୁ? କେତେ ଟଙ୍କା? 10,000। ବେଲେ ଏଟିଏମ୍ ଗୁଟେ ବନା। ଆଁ? ଏଟିଏମ୍ ଗୁଟେ ବନାବୁ। ଏଟିଏମ୍? ହଁ। କାଁ ଯୁଡ଼ି ହଲ୍ ନି ହଉଛନ ରେ ଏଟିଏମ୍। ହେବା ଗୋ, ହେବା, ହେବା। ଯଦି କେନେ ଟିକେ ଆଡଜଷ୍ଟ କରତୁ ବୋଲେ ମୁଇଁ ବି ଏଟିଏମ୍ ଟେ ବନାତି ବୋଲୁଛେ। ସତେ? ହଁ। ହେବା ଯେ ରହ, ଆସୁଛେ। ଏ! ନାଇଁ ଦେଖ ନ, ଇଆଡ଼େ ଦେଖ। କାଇଁ ହେଲା ରେ? ନାଇଁ ଦେଖ ନ, ଇଆଡ଼େ ଦେଖ। ସତେ କେ? ମୁହଁ ଚୁଗଲା ଚେହେରା ରଖ। ରଖିଛେ। କୁତା ରୁପରା ଚାଉରି। ଖରେ। ଇଆଡ଼େ ସିଆଡ଼େ ନି ହେବୁ ଗୋ ବାଣୀ ନନି। ଆଁ? ଆଁ? ତମର ଲାଗି। ଆଁ? ତମର ଲାଗି। କାଁ ହେଲା ଗୋ? ଶିବ ଢୁଲିଆ। ହଁ। ଇ ଲକ୍ଷ୍ମୀ ମୁଡ଼ିଆ। ହଁ। ଇ ଗଣେଶ୍ୱରର ଭାଇ। ହଁ ଗୋ। କେତେ କରୁଛେ ଭାଲି। ଆରେ। ନାଇଁ ଛାଡ଼ି ଦୋ? ବିଲକୁଲ ନାଇଁ। ସତେ? ହଁ। ଧରି ଥାନି ଯେ। ମାମୁଁ ଗୋ, ସେ ଉଦବ ମେହେର, ହଁ, ହଁ। ବରପଦର ସେ ଆଜ୍ଞା ଆସିକରି 20 ଟଙ୍କା ଦେଇଛନ୍, ତାଙ୍କୁ ଆମର ତରଫରୁ ବହୁତ ବହୁତ ଧନ୍ୟବାଦ। ଜୟ କଲା। ଜୟ କଲା। ମାମୁଁ ଗୋ, କିଏ ମାଗେ ମତେ ଚୁମାରେ ପିଲା, କିଏ ମାଗେ ମତେ ଦିଲ। ଚାନ୍ଦି ରାତି ମୋର୍ ମନ ଆକାଶ, ତାରା ହୁଏ ଝିଲମିଲ। କିଏ ମାଗେ ମତେ ଚୁମାରେ ପିଲା, କିଏ ମାଗେ ମତେ ଦିଲ। ଚାନ୍ଦିନୀ ରାତି ମୋର୍ ମନ ଆକାଶ, ତାରା ହୁଏ ଝିଲମିଲ। ତମର ଯେତେ ପିଲା ଜାତି, ସଭେ ତ ପରଜପତି। ତମର ଯେତେ ପିଲା ଜାତି ମା, ସଭେ ତ ପରଜପତି। ମତେ ଝିଅ ଧନ ନାଇଁ କର। କାଠୁର ବୁଆର ମୁଇଁ ହକ୍ତି ନ। କିଏ? ଏ ମା, ଜାଗା ନି ପାଇଲୁ। ଇ ଘର ଘର ପୁରା ପୁରା ନା। ହେ, ହେ, ନରେନ୍ଦ୍ର ମୋଦି ଲାଟ୍ରିନ୍ ଦେଲା, ଫେର୍ ବି ଜାଗା ନି ହେ। ହେ ତ ମତେ ଅହଙ୍କାର ହେଇକରି ମୋର୍ ଲାଗି ଗୁଟେ ଲାଟ୍ରିନ୍ ନାଇଁ ଦେଲା। ବେଲେ ହେଥିର୍ ଲାଗି କାଠୁର ବୁଆର ମୁଇଁ ହଗବୁ ବୋଲି କହିଥିଲା। କାଁ ହେଲା ଯେ? ଏ ମୋର୍ ନା ଘର ବର ମୋର୍ ଗଲା ରହର। ଏ ମୋର୍ ନା ଘର ବର ମୋର୍ ଗଲା ରହର। ବୟସ ମୋର୍ 16 ଯେ 17। ଏ ମୋର୍ ମଲିର କହର ଗୋ ବସତର। ଏ ମୋର୍ ମଲିର କହର ମା ବସତର। ଇ ବୟସ ମୋର୍ 16 ଯେ 17। ଏ ହେ! କିଏ ରେ? ମୁଇଁ ବା। ଏ ହେ, ଗାନା ବନ୍ଦ କରଲେ। ହାୟ, ହାୟ। ଏ ଗାନା ବନ୍ଦ କରଲେ। ଖଖରେ। ଢୁଲିଆ ବାଣି ଭେଟ ପଡଲେ। କେବେ କା? ଢୁଲିଆ ବାଣି ଭେଟ ପଡଲେ। କାଁ ହେଲା ଯେ? ବେଲ ଗଲା ନା ବୁଡ଼ି। ହାୟ ଗୋ। ବେଲ ଗଲା ନା ବୁଡ଼ି। ଖଖରେ। ଚାଲ ଯାଉ ନା ଗୁଡ଼ି। କାଁ ହେଲା ଯେ? ପାଏନ୍ ଗଡ଼େ ଢଲାମା। କାଁ ଥିଲା ଯେ? ହେଲେ ପାଏନ୍ ଗଡ଼େ ଢଲାମା। କାଁ ହେଲା ଯେ? ବାବୁ ହଉ କି ନନୀ ହଉ ହଏ ଗୋ ବାଣି। ଆଁ? ଆଁ? ବାବୁ ହଉ କି ନନୀ ହଉ ହଏ ଗୋ ବାଣି। କାଁ ହେଲା ଗୋ? ଆଗୋ ବାଣି। ହଏ ଗୋ ବାଣି। କାଁ ହେଲା ରେ? ଦେଖ ତ ବାଣି। କାଁ ହେଲା ରେ? ଶୁନ ତ ବାଣି। କାଁ ହେଲୁ ରେ? ଇଆଡ଼େ ଉଲ୍ଟୁ ବାଣି। ଭାଗ କାଟସ। ଦୁଇ ଲୁକ ମିଶି ଖେଲାମା। ଭାଗ ରହିଯା। ତାପରେ ଗଜା ବସିଆ ମାରିଆ। ଏ ମା, କାଁ କରବୁ ରେ ମା? କୁତକୁତାମି କହେସି। ଗାଁ ଖିଲିରେ ଖଟ୍ ନି ପକାବୁ, ବାରମ୍ବାର କହୁଛେ, କେନ୍ ଯାତ୍ରା ତିହାର ବି ହଉଛେ। କାଁ ବଏଲ? ଏ ଗାଁ ମଝା ମଝି କାଁ କର ଖଟ୍ ପକଉଛୁ? ନି ପକାମି ନ କାଁ? ରେଙ୍ଗା ଖଟ୍ ଘୁଚାତି। ହେନ୍ତା ବୋଲୁଛି। ମାମୁଁ ଗୋ, ହେନ୍ତା ହେଲେ ହେରା କାଁ କରେ ନା? ଦେହରିପାଲି ମହିତା ଭୁଏ ବାଣୀରେ ଖୁସି ହେଇ 50 ଟଙ୍କା ପୁରସ୍କୃତ କରିଛନ୍। ଆମର ଅନୁଷ୍ଠାନରୁ ଅଶେଷ ଅଶେଷ ଧନ୍ୟବାଦ। ଜୟ କଲା। ଜୟ କଲା। ଜୟ କଲା। ମାମୁଁ ଗୋ, ହେନ୍ତା ହେଲେ ମୋର୍ ନା ହେଲା? ନାଇଁ ହେବା। ନି ହେବା? ଆହା। କେନ୍ତା ନାଇଁ ହେବା? ଆହା। ହେଲା ଗୋ। କାଁ ବଏଲ? ଆଉ ଦୁଇଟା? ଦୁଇଟା। ଇ ଦୁଇଟା ବେଲେ ଫେର୍ କାଣା? ଦୁଇଟା ବେଲେ ନି ଜାନି। ଏ ମାମୁ। ଇ ଦୁଇଟା ବେଲେ ଫେର୍ କାଣା ଗୋ? ବାଣ୍ଡି। ମା ଗୋ, ଏ ମାମୁ, ଥାଉ ନାଇଁ ଯାଇଟା। ନେ ହଏ। ନୁକ। ସତେ? ନୋ। ଏ ଟିକେ ଶୁନ ତ ଗୋ। ଇଟା କେନ୍ ଆଡ଼େ ପଲେଇ ଗଲା? ନାଇଁ ହେଲା। ଠିକ୍ ଅଛେ, ହେ ଇ ପାରେ ଆର୍ ପାରେ କରମି ହେନ୍ତା ହେଲେ। ସତେ? ହେ! ଆଉ ଯଦି ହେଟା ବି କେନ୍ ଆଡ଼େ ପଲେଇ ଗଲା ବେଲେ କେନ୍ତା ହେବା? ଏ ମା, ଥରେ ବାର ପିଛଲିବା, ଦୁଇ ଥର ପିଛଲିବା, ତିନ୍ ନମ୍ବର ସୁନିଶ୍ଚିତ ଲାଗବା ବୁତ। ସତେ? ଗ୍ୟାରେଣ୍ଟି ଦଉଛେ। ଏ ଟିକେ ଶୁନ ତ ଗୋ। ଇଟା କେନ୍ତା କେନ୍ତା ଟିକେ ଲାଗଲା। କେନ୍ତା କେନ୍ତା? ଭଲ୍ ଟିକେ ନାଇଁ ଲାଗଲା। ନାଇଁ ହେଲା। ମିଠା ଟିକେ ନାଇଁ ହେଲା। ନାଇଁ, ବିଲକୁଲ ନାଇଁ ହେଲା। ହେ ଗାଡ଼ ସର୍ପ କାହେ ଲୁକୁଛି? ନାଇଁ ଲୁକେ। କାହିଁ ସେ? ଆମର ବଡ଼ ଭାଇ କାହିଁ ଲୁକବେ? କାଁ ବଏଲା? ହଁ। ଇଏ ବା ମୁଇଁ ଅଛେଁ। ତୋର ମା କେ ସିଧା ଧରମି ଆଉ ପେଁ କରିଦେମି। ଯେ ତମେ ସାନ୍ଟା ପରେ ବଡ଼ଟା ନି ହେଇଥିଲ? କିଏ ରେ? ମୁଇଁ ଥାଉଁ ଥାଉଁ। କି ମୁଇଁ ଥାଉଁ ଥାଉଁ? ଯେ ତମେ ସାନ୍ଟା? ହଁ। କି ବଡ଼ଟା? ମୁଇଁ ସାନ୍ଟା। ହେତି ଲାଗି ବଡ଼ଟା ଛାଡ଼ବେ। କାଁ କରବା? କାଁ କରବା? ଆରେ ପଛେ ପଛେ ବୁଲୁଥିତା ନଗା। କେନ୍ତା ଛାଡ଼ତି କେଁ? ଏ ଟିକେ ଶୁନ ତ ଗୋ। ମୁଇଁ ପରେ ଗୋପପୁରର ବାଣୀ ମଲମଲି। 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 ଟିକେ ଶୁନ ତ ଗୋ। ମୁଇଁ ପରେ ଗୋପପୁରର ବାଣୀ ମଲମଲି। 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 ମୋର୍ ଚେହେରା ଭୁଲି ଭାଲି ନାଇଁ ପାର ରେ ଭୁଲି। ପଲେଇ ଗଲେ ତୁମେ ସାଥେ ମରବ ଭାଲି ଭାଲି। ମୋର୍ ଚେହେରା ଭୁଲି ଭାଲି ନାଇଁ ପାର ରେ ଭୁଲି। ପଲେଇ ଗଲେ ତୁମେ ସାଥେ ମରବ ଭାଲି ଭାଲି। ମୁଇଁ ପରେ ଗୋପପୁରର ବାଣୀ ମଲମଲି। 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 ହେ ଗୋ ବାଣୀ ମଲମଲି। ଦେଖ ରେ ରଇଖା, କଚଡ଼େ ହ, ମୋର୍ ମୁଡ୍ ଉପରେ ଡେଗି ଦେ। ତୋତେ ଜାଗା ନାଇଁ ମିଲୁଛେ କି ନି? ହ୍ୟାଲୋ। ଦେହରିପାଲି ରହିତ ଭୁଏ ବାଣୀକଳାରେ ମୁଗ୍ଧ ହୋଇ 20 ଟଙ୍କା ପୁରସ୍କୃତ କରିଛନ୍ ଆମର ଅନୁଷ୍ଠାନରୁ। ଅଶେଷ ଅଶେଷ ଧନ୍ୟବାଦ। ଜୟ କଳା। ଜୟ କଳା। ମାମୁ ଗୋ। ହେଲା ଭାଇ। ଅଛେ ତାଲିଟା ତୋର ଟାକା ନୁ ହେଇଛେ। ହଁ। ହେ ତ, ତୋର ମା ବୁଆର ନା, ତୋର ମୁନସର ନା। ଇ ମୋର୍ ମା ବୁଆର ନା କହଲେ ଯାକି। ତୋର ଛୁଆ ପୁତା ମାନଙ୍କର ନା। ଇ ସବକର ନା। ସବକର ନା କହବୁ। ମାମୁ ଗୋ। ପୁରା ବଂଶାବଳୀ ବଲି ଦେବୁ ତା ହେ କେ ଛାଡ଼ନି, ଗୁଠେ ବି ଛାଡ଼ନି। ସତେ ନାଇଁ ଛାଡ଼େ। ହଁ। ଏ ପିତା ମଦନ ସେନ ଗୋ, ମା ମୋର୍ ଜଟିଲା। ଦାଦା ଚନ୍ଦ୍ର ସେନ ଗୋ, ଡାକସି ଫୁଟିଲା। ପିତା ମଦନ ସେନ ଗୋ, ମା ମୋର୍ ଜଟିଲା। ଦାଦା ଚନ୍ଦ୍ର ସେନ ଗୋ, ଡାକସି ଫୁଟିଲା। ମୋର୍ ଚେହେରା ଭୁଲି ଭାଲି ନାଇଁ ପାରୁ ରେ ଭୁଲି। କିଏ ରେ? ହେ ଗୋ ମୋର ମହୁଲ ଗଛ। କାଁ ହେଲା ରେ? ହଏ ଗୋ ମୋର ମହୁଲ ଗଛ। କାଁ ହେଲା ଗୋ? ଏ ବିହାନେ ହିଁ ହେନ୍ତି ଅଛ। ଏ ଗୋ ମୋର ମହୁଲ ଗଛ। ହଏ, ହଏ। ବିହାନେ ହିଁ ହେନ୍ତି ଅଛ। ହଁ ରେ। ଏ ପୁରା ମୋର ଫୁଟଲା ନ। ହଁ, ହଁ। ଏ ପୁରା ମୋର ଫୁଟଲା ନ। ଖୋ ରେ। ବାଡ଼ି ଲଗର ଶୁଇଲା ନ। କେଭେ କା? ଏ ମା, ହେଟା ନି ଜାନବା କା? ଏ ହେ, ବାତ୍ରା ତା ବୁନ୍ନି ମେକା। ହଁ, ହଁ। ବାତ୍ରା ତା ବୁନ୍ନି ମେକା। ସତେ କା? ଏ ମାକେ ସମରା ଛେ। ଖୋ ଖୋ ରେ। ଏ ବାତ୍ରା ତା ବୁନ୍ନି ମେକା ବାରକେ ସମରା ଛେ। ଖୋ ରେ। ଡନ୍ ନାନୀ ନାନୀ ଉର୍ଗା ହଉଛେ ହଏ ଗୋ ବାଡ଼ି। ଆଁ, ଆଁ? ଏ ଢୋଲ ବଜା କେ ଉର୍ଗା ହଉଛେ ହଏ ଗୋ ବାଡ଼ି। ହଏ ତ। ଆଗୋ ବାଡ଼ି। ଓ ଗୋ। ହଏ ଗୋ ବାଡ଼ି। କାଁ ହେଲା ରେ? କହନି ରେ ମା, ବହୁତ ଦିନ ହେଇଗଲା। ଆର୍ କିଏ ରେ ବୁଆ? ମତେ ମଖେଇ ଦେ ଗାତେ। ସତେ, ମାମୁଁ ଗୋ। ଓ। ସେ ଲତା ଭୂଷାଗର ଆଜ୍ଞା, ସେ ମ୍ୟାଡ଼ାମ ଆସିକରି ବାଣୀ ରୁଲେ ମନମୁଗ୍ଧ ହୋଇ 20 ଟଙ୍କା ଦେଇଛନ୍, ତାଙ୍କୁ ଆମର ଅନୁଷ୍ଠାନ ତରଫରୁ ବହୁତ ବହୁତ ଧନ୍ୟବାଦ। ଜୟ କଲା। ଜୟ କଲା। ମାମୁଁ ଗୋ। ହେଲା ଭାଇ। ଦେଖ ରେ ଗାଡ଼ସୁଆ, ଟେଙ୍ଗଟା ମୁଡ଼ିଆ। ମାମୁଁ ଗୋ, କାଁ ବୋଲମି? ଟେଙ୍ଗଟା ମୁଡ଼ିଆ ନାଇଁ ବୋଲେ? କାଣା ବୋଲମି? ଏ କେନ୍ତା କେନ୍ତା ନୁ ଘାକି ଏନ୍ତା ଏନ୍ତା କରୁଥିସି। ଏନ୍ତା ଏନ୍ତା କେନ୍ତା କରୁଥିସି। ହଁ। ହେ କେନ୍ତା ମୁଡ଼ିଆକେ ଭରସା ନି କରବୁ। ସତେ? ହୋ! ମାମୁଁ ଗୋ। ଓ! ହେନ୍ତା ହେଲେ ହେଲା କେଁ ପିଲା? ଅଛେ ତାଲି। କାଣା ଅଛେ? ଇଟା ତମର ମା ବୁଆ ନାଁକେନ କହେଲ। ହଁ। ହେଲେ ତମର ଘଏତା ନାଁ କାଇଚି କହେଲ? ହେଟା କହଲେ ଯାକି। ହଁ। ସତେ? ହୋ! ଏ ରସରକେଲି ମା, ଶୁଣ ଶୁଣ ସୁଖ ଜଣା ଦାଇ ମନ କନ, ଦାଇ ମନ କନ। ଏ ଗାଡ଼ସୁଆ, ହେଟା ଖାଲି ମୋର୍ ଘଏତାର୍ ନାଁ ନାଇଁ କହେ। ମୁଇଁ କାଣା ହେଇଥିନି, କେନ୍ତା କେନ୍ତା ହେଇଥିନି, ଆରୁ ମୋର୍ ଘଏତା କେନ୍ତା କରି କାଣା ହେଇଗଲା, ଆଉ ମୋର୍ ଛୁଆ ପିଲା କେନ୍ତା ହେଇଛନ୍, ତାକର୍ ନାଁ ମାନେ ବି ବତେଇ ଦଉଛେଁ। ଇହାଦେ ଯଦି ହେଟା ନି କହିଥିତୁ। ହଁ। ନି କହେ ଯା, ଗଜା ଭୁଇ ତୋର୍ ଭୁଜାଲି ତୋର୍ ନ ରଖିଥା। ନା। କିଏ ରେ? ଦେହରିପାଲି ମୋହିତ ଭୁଏ ବାଣୀକଳାରେ ଖୁସି ହୋଇ 30 ଟଙ୍କା ପୁରସ୍କୃତ କରିଛନ୍, ଆମର ଅନୁଷ୍ଠାନ ତରଫରୁ ଅଶେଷ ଅଶେଷ ଧନ୍ୟବାଦ। ଏବଂ ରିକ୍ସାବାଲା ଗୀତ ଗାଇବାକୁ ଫରମାଇଶ କରିଛନ୍। ହଁ, ଆମକୁ। ଏ ରସରକେଲି ମା, ଶୁଣ, ଶୁଣ, ସୁଖ ଜଣା ଦାଇ ମନ କନ, ଦାଇ ମନ କନ। ରସରକେଲି ମା, ଶୁଣ, ଶୁଣ, ସୁଖ ଜଣା ଦାଇ ମନ କନ, ଦାଇ ମନ କନ। ଆପତ ଗଉଡ଼ ଘରେ ହେଲି ମୁଇଁ ଜନମ, ଆପତ ଗଉଡ଼ ଘରେ ହେଲି ମୁଇଁ ଜନମ। 9 ବର୍ଷେ ରାଣୀ ହେଲି ପତି ଶଙ୍କର ସେନ, 9 ବର୍ଷେ ରାଣୀ ହେଲି ପତି ଶଙ୍କର ସେନ। ପୁତ୍ର ନାମ କହି ଗୋ ଗଜା ବଇସିଆ ମାମୁ, ତୋର ମୁଇଁ ହଗମି ଯେ। ଏ ମା, ସବୁ କଥା କହବୁ, ହେନା ନି ହବୁ। କାଁ ହେଲା ଯେ? ନା ଗୋ, ଅସ୍କଟ ବି ନି ଲାଗେ। ମତେ ଅସ୍କଟ ନାଇଁ ଲାଗେ। କାଁ ହେଲେ ଅସ୍କଟ ନାଇଁ ଲାଗେ ଜାନିଛୁ? କାଁ ନି ଲାଗେ? ବାପ ମଲା ଦିନେ ପୁଅର ଦଶା, ରାଣୀ ମାଝିରେ ବନ୍ଦଣା ବସା। ନା ଗୋ ମାମୁ। ଇଟା ବୁଝା ଗୁଟା ଗୁଟା କିରି। କେନ୍ ବାପ ମଲା, କେନ୍ ପୁଅ ମଲା, କିଏ ରାଣୀ ହେଲା, କିଏ କାଣା ହେଲା, ତୋର ପୁଅର କାଣା ଗଲା, ଇଟା ବୁଝା। ଏ ବିଲେ, ଦୌଡ଼ ଆରମ୍ଭ କର ବିଲେ, ମୁଇଁ ପଲା। ତୁଇ ପଲା ନାଇଁ ଯେ। କହଲା ବେଲେ କହେଲୁ, ମତେ କେନ୍ତା ପଚରାଲୁ? ନା ରେ, ରଇଖିଆ, ମତେ କେନ୍ତା ପଚରାଲୁ? ତୋର ବେଲେ ବାଧୁଛେ? ହେତ୍କି ବେଲ୍ ଥିଲି, କେନ୍ତା ନି ପଚରାଲୁ, ହେତେ କାଁ ହେଲା ପଚରାଲୁ? କେନ୍ ନାଇଁ ପଚରାମି, ମୋର୍ ମନ୍ ମୋର୍ ଇଚ୍ଛା। କାଲ୍ ସକାଲେ ବି ପଚରାଇଥିତି। ନାଇଁ, ନାଇଁ, ହେତ୍କିଟା ଡାଇଲଗ କହେନି। ନାଇଁ ଛେକଲ, ଏହେଦେ କାଁ ହେଲା ଯେ ଛେକ? ମୋର୍ ମନ୍ ମୋର୍ ଇଚ୍ଛା ଗଲା ତ ଛେକବାର୍ କେ। ନାଇଁ, ଏହେଦେ କାଣା ଅସୁବିଧା କଲା, ଇ ଡାଇଲଗ ତମକୁ କାଁ ଅସୁବିଧାଟା କଲା? ମତେ ଅସୁବିଧା କଲା ବୋଲି କହେଲି। ହାଁ? ମତେ ଅସୁବିଧା କଲା, ମତେ ରାଣୀ କହେଲୁ କାଁ ହେଲା ଯେ? ମତେ ବାଧି ଗଲା, ରାଣୀ କହଲା ବେଲେ ମତେ ବାଧି ଗଲା। ରାଣୀ କହେନି ବାଧି ଗଲା? ହଁ, ମତେ ବାଧିଛି। ମୁଇଁ ତମକୁ ରାଣୀ ବନି? ଆର୍ କାହାକେ ସିନେ କହେଲୁ ଗଜା ବଇସିଆ? କାହାକେ କହେଲୁ ହେ କଥା ବୁଝା ସିନେ। ନାଇଁ, ନାଇଁ, ଆମର ଗୁରୁ ମାନେ କହତନ୍ ଯେ ମୁଇଁ ଶୁନିଥିଲି। କେନ୍ ଗୁରୁ ଗୁରୁ ମୁଇଁ ନାଇଁ ଜାନେ। ଗୁରୁ ତିତେର ମୁଇଁ ନାଇଁ ଜାନେ, ତୁଇ କହ ବାବୁ। ଗୁରୁ ବନି କି ଗୁରୁ ବନି ଗୋ? କେ ଜାନେ କାଣା କହେଲୁ, ମୁଇଁ ବି ବୁଝି ନାଇଁ ପାରଲି। ତେଲ୍ କେନେ ଦେସନୁ? ମୁଇଁ ମୂଲା ଆংଟି। ହେ, ନାଇଁ, ନି ଦେବ। କାଁ ହେଲା ଯେ? ହେ, ମୂଲା ଆংଟି ହେ ନଙ୍ଗୁଡ଼ିରେ ଦେବ ଯେ ଠିକ୍ ଇଆର ନେବା ହେ କି? ଇଆର ନେଉଛେ। ନେଉଛେ, କମ୍ କମ୍ ନେଉଛେ। ଟିକେ ଟିକେ। ଇଟା ଡାଇରେକ୍ଟ ହାକେ ସର୍ଟ କରବା। ହଁ, ହେନ୍ତା ହେଲେ ବୁଝା ଗଜା ବଇସିଆ। ବୁଝା। ରାବଣର ପୁଅ ନାଁ ହଉଛେ ଇନ୍ଦ୍ରଜିତ୍। ହଏ। ଇନ୍ଦ୍ରଜିତ୍ ମରବାର 10 ଦିନ ହଉଥିଲା। ଯେନ୍ ଦିନେ ଦଶା ହଉଥିଲା ଇନ୍ଦ୍ରଜିତ୍ର, ହଁ। ସେଦିନେ ରାବଣ ମଲା। ମରିଗଲା। ସତେ? ବାପ ମଲା ଦିନେ ପୁଅର ଦଶା। ହଏ। ପୁଆ ମରିଛେ, ଇଆଡ଼େ ଦଶା ବି ହଉଛେ। ହଁ। ରାଣୀ ମାଝିର ବନ୍ଦନା ବସା। ବେଲେ? ରାବଣର କନିଆର ନାଁ ହଉଛେ କାଣା ଜାନିଛ? କାଣା? ମନ୍ଦୋଦରୀ। ମନ୍ଦୋଦରୀ? ହଁ। ଓହୋ। ବାପ ମଲା ଦିନେ ପୁଅର ଦଶା, ରାଣୀ ମାଝି। ହେଲେ ଯଦି ରାବଣ ମରିଛେ, ହଁ। ମନ୍ଦୋଦରୀ ରାଣୀ ହେଇଛେ କି ଚୁଡ଼ି ପିନ୍ଧିଛେ? ଚୁଡ଼ି ପିନ୍ଧିଛେ, ମୁଇଁ ଜାନିଛେ। ଚୁଡ଼ି ପିନ୍ଧିଛେ ନି ବା। କାଁ ହେଲା ଯେ? ରାଣୀ ହେଇଛେ। କେତେବେଲେ ରାଣୀ ହେଲା ରେ ଗଜା ବଇସିଆ? ଯେତେବେଲେ ରାବଣ ମରିଯାଇଛେ, ହେ, ଚୁଡ଼ି କା ରଖିଦେଇଛ? ନାଇଁ ରଖିଥିବା। ହ୍ୟାଲୋ। କେନେ ଥିଲା ହେଟା? ବେହେରା ବାହାଲି ନବୀନ ବାଣୀରେ ଖୁସି ହୋଇ 50 ଟଙ୍କା ପୁରସ୍କୃତ କରିଛନ୍। ଆମର ଅନୁଷ୍ଠାନ ତରଫରୁ ଅଶେଷ ଅଶେଷ ଧନ୍ୟବାଦ। ଜୟ କଲା। ଜୟ କଲା। ହେ ମନ୍ଦୋଦରୀ କାହାର ସାଙ୍ଗେ ହତା ହଉଥିଲା ବୁତା ଜାନିଛୁ? କାହାର ସାଙ୍ଗେ ସେଟିଂ ହଉଥିଲା? କାହାର ସାଙ୍ଗେ ସେଟିଂ ହଉଥିଲା ଯେ? ହଁ। ହେତିଲାଗି ବାପ ମରା ଦିନେ ପୁଅ ଦଶା, ରାଣୀ ମାଝିରେ ବନ୍ଦନା ବସା, ଦିଅରର ସାଙ୍ଗେ ବାଇ। ମନ୍ଦୋଦରୀ ତାର ଦିଅର ହଉଛି କିଏ ଜାନିଛେ? ବିଭୀଷଣ। କିଏ? ବିଭୀଷଣ ରେ ମା। ବିଭୀଷଣ। ହେ ବିଭୀଷଣର ସାଙ୍ଗେ ତାକର ସମ୍ପର୍କ। ଓ ବେଲେ ହେତି ଲାଗି। ହେ! ମୁଇଁ ଯେ ଭାବୁଥିଲି ମତେ କହେଲା ଇଟା ରାଣୀ ଛାଡ଼ରି କାକଣା ବୋଲିକିରି କାଁ ରେ ବୋଲୁଥିଲି। ମାମୁଁ ଗୋ, ହେନ୍ତା ହେଲେ ହେଲା କାଏଁ ପିଲା? ନା ରେ ରଇଖିଆ, ଖାଲି ତୁଇ ନାଇଁ ହେବାର୍, ନାଇଁ ହେବାର୍, ନାଇଁ ହେବାର୍, କାଣା ନାଇଁ ହେବାର୍? ନାଇଁ ହେବାର୍ ଅଛେ। ତୁମେ ତ ଜାଣା ପଚରାଲ। ଅଛେ ତାଲି। କାଣା କହୁଛେଁ? ଅଛେ ତାଲି। ଆର୍ କାଣା ତାଲି? ଇଟା କାଣା ଚାର୍? ଚାରି ଯୁଗରଟା। ମାମୁଁ ଗୋ। ଚାରି ଯୁଗରଟା ବେଲେ ଫେର୍ କାଣା? ସତ୍ୟ, ତ୍ରେତୟା, ଦ୍ୱାପର ଏବଂ କଲି। ନା ଗୋ ମାମୁଁ। ମୁଇଁ ତ ଇ କଲି ଯୁଗରଟା, ଇ ସତ୍ୟ, ତ୍ରେତୟା, ଦ୍ୱାପର, କଲି ଯେନ୍ କହୁଛ, ହଁ। ମୁଇଁ ନାଇଁ ଜାନି ପିଲା। ନାଇଁ ଜାନି ବଲା ନି ହଏ। କାଁ ହେଲା ଯେ? ହଁ। ଏ ମାମୁଁ, ଇ ପିରେନ ଛାଡ଼ି ଦେ ଗୋ। ନାଇଁ ହଏ। ଏ ମାମୁଁ, ହଁ। ଛାଡ଼ି ଦେ। ନାଇଁ ବଏଲି ଯେ। ନି ବଏଲ? ହଁ। କାଁ ହେଲା ନାଇଁ ବୋଲୁଛ? ନାଇଁ ବଏଲି ଯେ, କହବାର୍ ପଡ଼ବା। ମାମୁଁ ଗୋ। କହିଦେଲେ ସତେ ନାଇଁ ଛାଡ଼ବ? ହଁ, ହଁ। ନାଇଁ ବା, ତୁମର ଉପରେ ଟିକେ ମୋର ବିଶ୍ୱାସ ନାଇଁ ନ। ହଁ, ଯଦି ସତେ ଗୋ ବିଦ୍ୟା ହେଲେ ତମର ଆଂସି ଫୁଟବା ଗୋ, ତମର ମୁଡ ଖାଇବ ଯଦି ନି ଛାଡ଼ମି ବୋଲେ ମୁଇଁ। ସତେ ନାଇଁ ଛାଡ଼ବ? ହେ! ହେ, ସୁନ ସୁନ ମାମୁଁ ସୁନ ଗୋ, ଢୁଲିଆ ନାଟା ଦେମି ମୋର କହି। ଆଚ୍ଛା ରେ! ଏ କାହାକେ ମାମୁଁ ଗୋ କହେବ ନାଇଁ। ହଁ। ଏ କାହାକେ ମାମୁଁ ଗୋ କହେବ ନାଇଁ ଗୋ, କହେବ ନାଇଁ। ଏ କିରିଆ ଦେଉଛେଁ ମୁଇଁ ଗୋ ଢୁଲିଆ, କିରିଆ ଦେଉଛେଁ ମୁଇଁ। ଯଦି କହେମି? ଏ କିରିଆ ଦେଉଛେଁ ମୁଇଁ ଗୋ ଢୁଲିଆ, କିରିଆ ଦେଉଛେଁ ମୁଇଁ। ତୋର ଜୁଏଁ ପିଲାକେ କହେମି। କାଁ ବୋଲି? ଖାଲି କଲେ କଲେ କହେମି ଜହନି। କାଁ ବୋଲି କହେବ? ହେ ତମର ନାଁଟା। ମୋର୍ ନାଁଟା? ଦେଖୁଛ କାଁ, ସବୁଆଡ଼େ ଟିକେ ନିହା କରି ଆନଛନ୍। ମାମୁଁ। ଭାର୍ ମୋର୍ ମାମୁଁ କାଣା କାଣା କହୁଛନ୍ କାଁ ବୋଲି ମତେ ଆଖେ, ତତେ ଆଖେ, ମତେ ଆଖେ, ତତେ ଆଖେ। ଖାଲି ଆଇଲା ବେଲୁ ଦେଖୁଛନ୍। କାଁ ବୋଲି? ଏ ମାମୁଁ, ଏକ ଗୁଲି ମେଁ ଦୁଇ ଶିକାର ନାଇଁ କେଁ? ହଁ। ଗଜା ପଇସା। ସତେ ଗୋ, ଯଦି ଗାଁ ଖିଲିଏ ଯଦି ଚାଲି ଯାଉଥିଲେ, ମା ଗାରେ କାନି ଦିଶୁଛନ୍ କେ, ଜୁଡ଼ି ହଲଟେ ହେଇଛନ୍ ରେ ମା, ଶାରୀ ଟକର ଦିଶୁଛନ୍ ବୋଲତେ। ସତେ ହେନ୍ତା ବୋଲ। ହୋ। ଏ ମାମୁଁ। ହେ, ସୁନ ସୁନ ମାମୁଁ ସୁନ ଗୋ, ଢୁଲିଆ ନାଟା ଦେମି ମୋର କହି। ହେ, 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 ସୁନ ସୁନ ମାମୁଁ ସୁନ ଗୋ, ଢୁଲିଆ ନାଟା ଦେମି ମୋର କହି। ଏ କାହାକେ ମାମୁଁ ଗୋ କହେବ ନାଇଁ, କାହାକେ ମାମୁଁ ଗୋ କହେବ ନାଇଁ ଗୋ, କହେବ ନାଇଁ। ଏ କିରିଆ ଦେଉଛେଁ ମୁଇଁ ଗୋ ଢୁଲିଆ, କିରିଆ ଦେଉଛେଁ ମୁଇଁ। କିରିଆ ଦେଉଛେଁ ମୁଇଁ ଗୋ ଢୁଲିଆ, କିରିଆ ଦେଉଛେଁ ମୁଇଁ। ଭଞ୍ଜା। ହେଥିର୍ ଲାଗି କହେସନ୍। କେନ୍ତା? ଗାଁର ଭଞ୍ଜା। ହଁ। କାଣା କହେସନ୍, ସୋର୍ ପାଇଛ ତ? କାଣା କହେସନ୍? ଛାଡ଼। ହଁ। ଗୋ। ଭଞ୍ଜା ହନ୍ଦଲଉଛନ୍ କାଁ ବୋଲଛୁ? ହଏ। ଭଞ୍ଜା ନି ହନ୍ଦଲାବାର ରେ ମା। ମାମୁଁ। ହେଟା ତୁଇ ନ ହନ୍ଦଲେ ହଉଛୁ। ମୁଇଁ ହନ୍ଦଲେ ହଉଛୁ। ଅଯଥା। ଏ ମା, ନିଶା ପରକେ କେନ୍ତା ଦୁବଲୋଟା ଚେର୍ ଟିକେ କମ୍ ବରକସ୍ ଜିନିଷେ। ଆର୍ କାଣା ସେନେ? ଯେନ୍ତା ସୁଇ ଦେସି। ହଏ, ନିଶତ ବଲଦ କହ। ହଁ, ହଁ। ଏ ମାମୁଁ। ହେନ୍ତା ହେଲେ ପ୍ରଥମେ କେନ୍ ଯୁଗ ଆଏସି ପିଲା? ଶ୍ରୀ ସତ୍ୟ ଯୁଗ। କାଁ ବୋଇଲ? ଶ୍ରୀ ସତ୍ୟ ଯୁଗ। ଶ୍ରୀ ସତ୍ୟ ଯୁଗ? ହଏ। ଏ ମାମୁଁ। ଇଟା କହେଲେ ଯାକି। ଇଟା କହେଲା ଯେ। ସତେ? ହଁ। ଏ ହେ ହେ, ଶ୍ରୀ ସତ୍ୟ ଯୁଗରେ ଭଦ୍ରିକା ଧାମରେ ସତ୍ୟ ରୂପା ମୋର ନାମ। ଏ ହେ ହେ, ଶ୍ରୀ ସତ୍ୟ ଯୁଗରେ ଭଦ୍ରିକା ଧାମରେ ସତ୍ୟ ରୂପା ମୋର ନାମ। ଏ ଶାରଳା ଦେବୀ ଗୋ ମୋର ମାତା, ଶାରଳା ଦେବୀ ଗୋ ମୋର ମାତା, ଗୋ ମୋର ମାତା। ହେଲେ ସତ୍ୟାନନ୍ଦ ମୋର ପିତା ରେ ଢୁଲିଆ, ସତ୍ୟାନନ୍ଦ ମୋର ପିତା। ସତ୍ୟାନନ୍ଦ ମୋର ପିତା ରେ ଢୁଲିଆ, ସତ୍ୟାନନ୍ଦ ମୋର ପିତା। ଏ, ଦେଖ ରେ ଗଜା ବୁଛା, ତତେ କାଇଁ ବେମାର ଧରଲାନ ଯେ ଇଟା। ସଥା ଆମର ଇ ଡୁଡ଼କା ସିରା। ଜାତି ଏନ୍ତା ଡିସ୍କୋ ବାଲା କୁକୁର ଗୁଟେ ଅଛେ, ଏନ୍ତା ହଲୁଥିସି ନ। ହଁ, ହଲେଇ ମାରୁ ସେ ଗଜା ବସିଆକେ। ଆଁ? ଇଟା ତତେ ସୋର ଦଉଥିନି। ହେଟା ସୋର ଏ? ଓଏ! ସତେ? ହଁ। ମାମୁଁ ଗୋ। ଓ! ସତ୍ୟ ପରେ କାଣା ଆଏସି ପିଲା? ସତ୍ୟ ଗଲେ ତ୍ରେତୟା। ତ୍ରେତୟା ଆଏସି। ଓଏ! ସତେ? ହଁ। ଏ ହେ ହେ, ତ୍ରେତୟା ଯୁଗରେ, ଏ ମାମୁଁ, ଫେର୍ କାଣା ହେଇଛେ ତ୍ରେତୟା ଯୁଗେ ଜାନିଛ? କାଣା ହେଇଛେ, କାଣା ହେଇଛେ? ଏ ମା, ଭଲ୍ କରି କହ, ମୁଇଁ ଟିକେ ବେଲି ଶୁନବାର୍ ନ ପୁତା। କାଣ? ଆଗୋ ଯା, ତୋର୍ କାନ ମୋର୍ ଭିତରେ ଠୁସି ନେ। ରଇଛା। ଯା, ଗୁଟେ କରୁନି କେଁ? କାଣା? ଗୁଟେ ଠାନେ ବସୁ। ହଁ, ବସ୍। ତୁଇ ତଲେ ବଇବୁ, ତୋର୍ କୁଲେ ବଇବୁ। ଆଗୋ ଯା, ବସିଆ, ବସିଆ। ଏ ହେ ହେ, ତ୍ରେତୟା ଯୁଗରେ ସୁବର୍ଣ୍ଣ ଲଙ୍କାରେ ନାମ ମୋର ତ୍ରିଜଟା। ଏ ହେ ହେ, ତ୍ରେତୟା ଯୁଗରେ ସୁବର୍ଣ୍ଣ ଲଙ୍କାରେ ନାମ ମୋର ତ୍ରିଜଟା। ଅଶୋକ ବନରେ ଜୁଗିଛେ ସୀତା, ଅଶୋକ ବନରେ ଜୁଗିଛେ ସୀତା ଗୋ, ଜୁଗିଛେ ସୀତା। ଏ ସାରଳା ଦେବୀ ମୋର୍ ମାତା ରେ ଢୁଲିଆ, ସାରଳା ଦେବୀ ମୋର୍ ମାତା। ସାରଳା ଦେବୀ ମୋର୍ ମାତା ରେ ଢୁଲିଆ, ସାରଳା ଦେବୀ ମୋର୍ ମାତା। ଏ ବିଭୀଷଣ ମୋର ଅଟଇ ପିତା, ବିଭୀଷଣ ମୋର ଅଟଇ ପିତା ଗୋ, ଅଟଇ ପିତା। ହେଲା ବିଭୀଷଣ ମୋର ପିତା ରେ ଢୁଲିଆ, ବିଭୀଷଣ ମୋର ପିତା। ବିଭୀଷଣ ମୋର ପିତା ରେ ଢୁଲିଆ, ବିଭୀଷଣ ମୋର ପିତା। ଇ ଗାଡ଼ଛୁଆକେ ବେମାର ଥେମାର ଧରଲା ନ। ମାମୁଁ ଗୋ, ସତ୍ୟ ଗଲା, ତ୍ରେତୟା ଗଲା, ତାପରେ କାଣା ଆସ୍ଲା ପିଲା? ଦ୍ୱିପହର। କାଁ ପହର? ଦ୍ୱିପହର। ଏ ଗଜା ବସିଆ, ରାତ୍ ହେଇଛେ। ରାତ୍ ହେଇଛେ? ହଁ। ନା ଗୋ, ଇଟା ଦ୍ୱିପହର ବାଗି ଲାଗୁଛେ। ଆଗୋ! ଆଁ? ଇଥିଲାଗି ମୁଇଁ ତତେ କହେସି। କାଁ ବୋଲି? ମା ବର ବାଉରି ବସେ ଇଥିଲାଗି। ଦେଖ ତ, ବାଉରି କହେସି। ହେ ତୋର ସାଙ୍ଗ ସରସାମାନଙ୍କୁ ହେଲେ ପଚରା, ଇଟା ରାଏତ୍ ହେଇଛେ। ନାଇଁ, ନାଇଁ, ମୋର୍ ଜୁଏଁ ପିଲାକେ ପଚରାମା। ପଚର। ଓ ଜୁଏଁ ପିଲା। ହେଁ? ଦ୍ୱାପର ବରି ସେ ଦ୍ୱିପହର ବୁଝୁଛେ। ରାତ୍ ହେଇଛେ। ରାଏତ୍ ନାଇଁ ହେଇ ତ କାଣା ହେଇଛେ ଗଜା ବସିଆ? ଦ୍ୱାପର ଯୁଗ ଆସଲା ବଇନି। ଓହୋ, ଦ୍ୱାପର ଯୁଗ। ସତେ? ହଁ। ଏ ହେ ହେ, ଦ୍ୱାପର ଯୁଗରେ ଜଟିଲା ଗର୍ଭରେ କୁଟିଲା ବଳିର ନାମ। ଏ ହେ ହେ, ଦ୍ୱାପର ଯୁଗରେ ଜଟିଲା ଗର୍ଭରେ କୁଟିଲା ବଳି ମୋ ନାମ। ଏ ମାମା, ଏ ଭଦ୍ରସେନ ମୋର ପିତାର ନାମ, ଭଦ୍ରସେନ ମୋର ପିତାର ନାମ ଗୋ, ପିତାର ନାମ। ହେଲା ଚନ୍ଦ୍ରସେନା ମୋର ଦାଦା ରେ ଢୁଲିଆ, ଚନ୍ଦ୍ରସେନା ମୋର ଦାଦା। ଚନ୍ଦ୍ରସେନା ମୋର ଦାଦା ରେ ଢୁଲିଆ, ଚନ୍ଦ୍ରସେନା ମୋର ଦାଦା। ମାମୁଁ ଗୋ, ସତ୍ୟ ଗଲା, ତ୍ରେତୟା ଗଲା, ଦ୍ୱାପର ଗଲା। ହଁ, ହଁ। ତାପରେ କାଣା ଆଏଲା? ଏହେଦେ ଆଏଲା କଲି। ଇହାଦେ ଆଏଲା କଲି। ତମର ଘର ହେମି ଭରି। ମାମୁଁକେ ଦେମି ଇନ ବଲି। ହେ ଠାନେ। କେନ ମତେ ବଲି ଦେବ? ହେ ଅର୍ଗାନ ମାଷ୍ଟରର ହେ ଅର୍ଗାନ ଥି। ଶୁଣ ତ। ନାଇଁ, ତମେ ବଲି ଦେସ ପ୍ରକୃତ ସତ ନା ଗୋ? ହୁଁ। ତମରଟା ଭଲ୍ ଲାଗ୍ସି କି ନି? ହଏ, ମାମୁ ଗୋ। କାଁ ବୋଲି? ନାଇଁ, ନାଇଁ, ଭଲ୍ ବରି ଦେସନ୍। ଏକ ନମ୍ବର ବରସନ୍। ସତେ? ଏ ହେ ହେ, କଲି ଯୁଗରେ ନବଦ୍ୱୀପ ଠାରେ ବଲ୍ଲଭୀ ବୋଲି ମୋ ନାମ। ଏ ହେ ହେ, କଲି ଯୁଗରେ ନବଦ୍ୱୀପ ଠାରେ ବଲ୍ଲଭୀ ବୋଲି ମୋ ନାମ। ଏ ପ୍ରିୟବତୀ ମୋର ମାତାର ନାମ, ପ୍ରିୟବତୀ ମୋର ମାତାର ନାମ ଗୋ, ମାତାର ନାମ। ହେଲା ବଲ୍ଲଭ ଅଟଇ ପିତା ରେ ଡୁଲିଆ, ବଲ୍ଲଭ ଅଟଇ ପିତା। ବଲ୍ଲଭ ଅଟଇ ପିତା ରେ ଡୁଲିଆ, ବଲ୍ଲଭ ଅଟଇ ପିତା। ଏ ଚାରି ଯୁଗର ନାମ କହେଲି ତା, ଚାରି ଯୁଗର ନାମ କହେଲି ତା ଗୋ, କହେଲି ତା। ଏ ପିଲା, ଏ ଚାରି ଯୁଗର ନାମ କହେଲି ଇଟା ଗୋ, ଚାରି ଯୁଗର ନାମ ଇଟା। ଚାରି ଯୁଗର ନାମ କହେଲି ଇଟା ଗୋ, ଚାରି ଯୁଗର ନାମ ଇଟା। ମାମୁଁ ଗୋ, ହେନ୍ତା ହେଲେ ଚାରି ଯୁଗର ନାଁ ଗାଁ କହେଲି, ମୋର୍ ଛୁଆ ପିଲାର ନାଁ ଗାଁ କହେଲି, ମୋର୍ ଘଏତାର୍ ନାଁ ବି କହେଲି, ହଁ, ହଁ। ମୋର୍ ଦୁଇଟା ନାଁ ଗାଁ ବି କହେଲି। ହଁ, ହଁ। ଚାଲ ନ, ମତେ ନେଇ ଛାଡ଼। ଆର୍ ଗୁଟେ ରହେଲା। ଆର୍ ଗୁଟେ କାଣା? ଆର୍ ଗୁଟେ ରହେଲା। ଆର୍ ଗୁଟେ କାଣା? ଆର୍ ଗୁଟେ କାଣା ନି ସୋର୍ ପାଇ? କେନ୍ତା କରି? ହାଁ? କେନ୍ତା କରି? ଇ ନାଁ ଗାଁ ତ ହେଲା। ଆଁ? ଇ ନାଁ ଗାଁ ତ ହେଲା। ହଁ। ହେଲେ ଆର୍ ଗୁଟେ ରଖିଦେଲି ପୁତା। କାଣା ଗୋ? ଇ ସତ୍ୟ, ତ୍ରେତୟା, ଦ୍ୱାପର, କଲି। ହଁ। ଚାରି ଯୁଗର। ହଁ। କେନ୍ ଯୁଗରେ ତୁମେ ତିନିଟା ଅବତାର ହେଇଥିଲ? ହଁ। ଇଟା ଟିକେ ମତେ ବୁଝାତ ବୋଲେ ମୁଇଁ ସତକେ ଏ ମାମୁଁ, ହଁ ଦେଖ, କହେଲେ ନ ଅଲଗା କଥା। କାଁ କଥା? ହେନକେ ଯିବାର୍ କେ କହେଲେ ନ। ଯିବାରଟା କହେଲେ, ଇ ଗୁଟେ କହବାର୍ ପଡବା। ନା ଗୋ। ଏ ମା, ଯେହେତୁ ଆମେ ନୂଆ ନୂଆ ଇ ଗୁଟେ କେମ୍ ଲାଗିଛେ, ଆଇଲେ କହେମି। ଆଇଲେ? ଆଇଲେ କହେମି। ନାଇଁ ହୁଏ। ହେବା ଗୋ। କାଁ ବୋଲବେ କହେମି? କାଁ ବୋଲବେ? ୟୁଟ୍ୟୁବ ଦେଖନା ଚାଲୁ ହେଇଛେ। ହେଲେ ଶିବା ଢୁଲିଆ କହେଲା ଯେ ବାଣୀ କହି ନି ପାରଲା ବୋଲେ। ସତେ? କହିଦେ ପୁତ୍ରା। ଆଗୋ, ହେଟା ନାଇଁ ପାରେନ। ନାଇଁ ପାରେ ବୋଲେ ନି ହୁଏ, ଯେନ୍ତା କରି ପାରବାର ପଡବା। ସତେ? ହଁ। ଏ ଶୁନ, ଶୁନ ଗୋ ଢୁଲିଆ ମାମୁଁ, ଶୁନ, ହେନକେ ଥୁଅ ହେଟା। ଏ ମାମୁଁ, ହେଟା ଥାଉ ଗୋ, ଆଇଲେ ବୁଝାମି ରୋ ଗଜା ବଇସିଆ। ମୁଇଁ ଯାଉଛେଁ ନ। ହଁ, ହଁ, ଡାକି ଆଇଲେ ନ। ସତେ ବୁଝାମି, ପୁରା ଗୁଟା ଗୁଟା ବୁଝାମି। ପୁରା ଗୁଟା ଗୁଟା। ଜାନଛୁ ତ ମାମୁଁ, ଶାଳା ଝୁକେଗା ନେଇ। ଏ ମାମୁଁ, ହେନ୍ତା ହେଲେ ମୁଇଁ ଯାଉଛେଁ ନ ପିଲା।